ଆପଣମାନଙ୍କୁ ମୋର ବହୁତ ସାରା ସ୍ନେହ ଆଉ ଭଲ ପାଇବା। ଆଶା କରୁଛେଁ ଭଲରେ ଥିବେ, ଆମେ ମାନେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଆଜି ହଉଛେ ନୂଆଖାଇ, ଆମର ପଶ୍ଚିମ ଓଡ଼ିଶାର ମୁଖ୍ୟ ପର୍ବ। ଆଉ ସେଥିରୁ ମୁଇଁ ସମସ୍ତଙ୍କୁ ଜୁହାର କରୁଛେଁ, ନୂଆଖାଇ ଜୁହାର। ଆଉ ଆମର ପରିବାର ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର। କେନ୍ତା ଅଛନ୍ ଆପଣମାନେ, କମେଣ୍ଟସରେ ବତାବେ। ଆଜିର ଦିନଟା ବହୁତ ଭଲ ଦିନ, ମାନେ ବହୁତ ଖୁସିର ଦିନ ଏ। ସମସ୍ତେ ମାନେ ମିଲି ମିଶିକରି ନୂଆ ଖାଏସୁଁ, ଗୁଟେ ନେ ମାନେ ଗୁଟେ ଠାନେ ମିଶିକରି ନୂଆ ଖାଏସୁଁ, ପୂଜା ପାଠ କରସୁଁ, ରନ୍ଧା ବଢ଼ା ବହୁତ ପ୍ରକାର ଆଇଟମ୍ ହେସି। ତ ଆଜିର ଦିନଟା ବହୁତ ଭଲ ଲାଗ୍ସି, ସମସ୍ତେ ମିଲିମିଶିକି ଯେନ୍ ନୂଆ ଖାଏସୁଁ। ଆଉ ତ ମୁଇଁ ଆମର କେନ୍ତା ନୂଆ ଖାଏମୁ ଯେ ଚାଲୁନ୍ ଆପଣମାନଙ୍କୁ ସେୟାର କରମି, ଦେଖାମି। ଏଛେନ୍ ଇଟା ପୂଜା ପାଠ ଷ୍ଟାର୍ଟ କରମୁ। ଆଉ ତୁନ୍ ଶାଗ କଟାକୁଟି ଚାଲିଛେ। ଚାଲୁନ୍ ମୁଇଁ ଭିଡ଼ିଓଟାକେ କଣ୍ଟିନ୍ୟୁ କରୁଛେଁ। ଭିଡ଼ିଓଟା ଦେଖି ସାରିଲା ପରେ ଲାଇକ୍ କରବେ ଆର୍ ସେୟାର କରବା ଲାଗି ବିଲକୁଲ ବି ନି ଭୁଲବେ। ଯେନ୍ ମାନେ ବି ନୂଆ ଅଛନ୍, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଚାଲୁନ୍ ଭିଡ଼ିଓଟା ମୁଇଁ ଆଗକେ କଣ୍ଟିନ୍ୟୁ କରୁଛେଁ। ତ ଫ୍ରେଣ୍ଡସ୍, ପୂଜା ପାଠ ସରିଗଲାନ। ଏଛେନ୍ ଆମେ ଇଟା ରନ୍ଧା ବଢ଼ା କରବାର୍ ଷ୍ଟାର୍ଟ କରମୁ, ମାନେ ତୁନ୍ ଶାଗ୍ ପହେଲା କାଟି ଦଉଛୁଁ। ଆଉ ଇଟା ମା ସାରୁ ନଡ଼ା କାଟଲେ, ଆଉ ଇଟା ପନିର୍, ଛତି ଅଛେ, ଯାହା ଯାହା ବି ଅଛେ ସବୁ ଇଟା ଏଛେନ୍ ପହେଲା କଟାକୁଟି କରିଦମୁ। ଆଉ ମା ଇଟା ପୁଟଲ୍, ଭେଣ୍ଡି ସବୁ କାଟୁଛନ୍, ଆଉ ମୁଇଁ ପନିର୍‌କେ କାଟି ଦଉଛେଁ। ଆଉ ଆଜିର୍ ଦିନଟା ଗୁଟେ ଏନ୍ତା ଏ କି ନୂଆଖାଇ ଗୁଟେ ତିହାର୍, ମାନେ ଯେନ୍ଟା ନି କରେ, ମାନେ ଯେନ୍ତା ହେଲେ ବି ଟିକେ 8ଟା 10ଟା ତୁନ୍ ଯେନ୍ତା ହେଲେ ବି ହେଇଯିସି, ବେଶୀ ବି ହେସି। ତ ପହେଲାନୁ ସବୁ କାଟି କାଟି ରଖିଦେଲେ ତାପରେ କଲେ ସୁବିଧା ହେସି। ତ ଇଟା ଯାହା ବି କର୍ମୁ ଆମେ ସବୁ ପହେଲା କାଟି ଦଉଛୁଁ, ତାର୍ ପରେ ଯେତ୍କି ଛାନବାର୍ କଥା ଛାନମୁ, ଆଉ ଯେନ୍ଟା ସନ୍ତଲବାର୍ କଥା ସନ୍ତଲମୁ, ଆଉ ସବୁ କର୍ମୁ। ହେଥିଲାଗି ପହେଲା କାଟି କୁଟା କରି ଇଟା ସବୁ ରଖି ଦଉଛୁଁ। ଆଉ ଇଟା ଦେଖୁନ୍, ବଟମ୍ ଛତି କରୁଛୁଁ ଆମେ। ପୁଆଲ୍ ଛତି ତ ପ୍ରାୟ ସବୁଦିନ ରାନ୍ଧସୁଁ। ତ ହେଥିଲାଗି ଇଥର ନୂଆଖାଇ ଦିନ ଆଜି ବଟମ୍ ଛତି ରାନ୍ଧମୁ। ଆଉ ପୁଆଲ୍ ଛତି ବି ଅଛେ ଯେ ପୁଆଲ୍ ଛତିକେ ଭଜା କରିଦେମୁ। ଆଉ ଇଟା ପୁଟଲ୍ ରସା ହେବା, ପନିର୍ ହେବା, ଭେଣ୍ଡି ମୁନଗା ଖଟା ହେବା। ଭେଣ୍ଡି ମୁନଗା ବି କଟା ସରିଗଲାନ। ଆଉ ଇଟା ଛତି ବାଛି ଦଉଛେଁ ଭଜା କରବାର୍ ଲାଗି। ତାପରେ ପନିର୍ ହେବା ଆଉ ବଟମ୍ ଛତି ଆଉ ଦାଏଲ୍ ତରକାରୀ, ମିକ୍ସ ତରକାରୀଟେ ହେବା। ତାପରେ ପାପଡ଼ ଫାପଡ଼, ବରି ହେବା, ତାପରେ ସାରୁର ହେବା ଆଇଟମ୍ଟେ। ତ ଫ୍ରେଣ୍ଡସ୍, ଇଟା ପହେଲା ପୁଟଲ୍ କାଟଲି, ପୁଟଲ୍ ଲସା ଇଟା କରବାର୍ ଲାଗି। ଆଉ ଯାହା ବି ଅଛେ ନା, ସବୁ ମା କହେଲେ ଏକାସରି ବସିଛ ବେଲେ ସବୁକେ କାଟିଦିଅ କହେଲେ। ତ ସବୁ ପହେଲା ମୁଇଁ ଏଛେନ୍ ଇଟା କାଟି ଦଉଛେଁ। ଆଉ ସବୁକେ କାଟିକିରି ରଖମୁ, ତାର୍ ପରେ ସବୁ ରନ୍ଧାବଢ଼ା କରମୁ। ଆଜି ଏନ୍ତା ନୂଆଖାଇ ଦିନ ଆଜ୍ଞା ବି କରି ଲାଗସନ୍, ସଭେ ମିଲିମିଶିକିରି କରସୁଁ। ଆଉ ଇଟା ଆମ୍ ଦେଖୁନ୍, ଆମ୍ ଇଟା 2-3 ଦିନ୍ ହେଲାନ ଆଶିଷ୍ ଆମ୍ଟେ ଆନିଥିଲେ। ତ ଆମେ ଫ୍ରିଜରେ ରଖିଦେଇଥିଲୁ, ଆମେ ନୂଆଖାଇ ଦିନ କରମୁ କହି। ତ ଇଟା ଆମ୍ ଖଟା କରମୁ, ଇଟା ଆମ୍କେ କାଟି ଦଉଛେଁ ହେଥିର୍ ଲାଗି। ତ ଆଜ୍ଞା ବି କରି କୁରା ଲାଗସନ୍, ଆଉ ସେ ଖିରି କରସନ୍, ଆଉ ବିରିୟାନୀକେ ସେ ନିଜେ କରସନ୍, ଆଉ ପନିର୍ ବି ସେ କରସନ୍। ତ ହେନ୍ତା ସବୁ କରି କୁରା ଲାଗସନ୍, ସେ ବି କରସନ୍, ଆମେ ବି କରସୁଁ, ସବୁ ମିଶିକିରି କରସୁଁ। ତ ଏଛେନ୍ ସେ ସବୁ ଖିରି ଖୁରା ଇଟା ଷ୍ଟାର୍ଟ କରୁଛନ୍ ସିଆଡ଼େ, ଆଉ ମା ବି କାଁ କାଣା କରି ଲାଗୁଛନ୍। ମୁଇଁ ଇଟା ପହିଲା ସବୁ କାଟିକିରି ରଖି ଦଉଛେଁ, ତାପରେ ଫେର୍ କରମୁ। ଆଉ ଇଟା ଟମାଟର୍କେ ସବୁ କାଟିଦେମି ଏଛେନ୍କା, କାଏଁ କିନା ଖଟାର୍ ଲାଗି, ଖଟା ଥି ତ ଯେନ୍ତା ବି ଟିକେ ବେଶୀ ଟମାଟର୍ ଲାଗ୍ବା, ଭେଣି ମୁନଗା ଖଟା କରମୁ ଯେ। ଆଉ ଇଟା ତାପରେ ଖିରି ଦେଖୁନ୍ ଆଜ୍ଞା, ଇଟା ଖିରି କରୁଥିଲେ, ଇଟା ହେଇଗଲାନ ଖିରି। ଆଉ ଇଟା ପୁଟଲ୍କେ ବି ସେ ମାନେ ଛାନି ଦଉଛନ୍ ସବୁ। ପନିର୍ ଛାନ୍ଲେ ବେଲେ ପୁଟଲ୍ ବି ଛାନିଦେଲେ। ଆଉ ଇଟା ମୁଇଁ ସବୁ ଯେନ୍ ମାନେ ଗ୍ରାଇଣ୍ଡିଙ୍ଗ କରି ଦଉଛେଁ, ମଗଜ ପୁସ୍ତ, ଯେତ୍କି ଜିରା ମସଲା ଅଛେ ସବୁ। ଆଉ ପନିର୍ ବି ହେଇଗଲାନ ଦେଖୁନ୍। ତାରପରେ ଇଟା ସାରୁ ଶାଗ୍, ସାରୁ ନଡ଼ା ହଉଛେ। ତ ଫ୍ରେଣ୍ଡସ୍, ତାରପରେ ଏଛେନ୍ ଇଟା ଦହି ହେଇଗଲା, ଇଟା ଦହି ବାଇଗନ୍ ବି ହେବା। ଦେଖୁନ୍, ବାଇଗନ୍ ଛନା ହଉଛେ। ତାପରେ ଇଟା ଦହି ବାଇଗନ୍ କର୍ମା। ଆଉ ଇଟା ଆଶିଷ ବସିଛନ୍, ଆଜ୍ଞା ବି ଅଛନ୍, ଇଟା କାକା, ଆଶିଷ, ରିୟାଂଶୀ ସମସ୍ତେ ବସିଛନ୍। ସିନୁ କାକି ଇଟା ମାନେ ସୁଆଁଲି ପିଠା କରୁଥିଲେ। ଆଉ ମୁଇଁ ଇଟା ବିରିୟାନୀର ଲାଗି ସବୁ ରେଡ଼ି କରିଦଉଛେଁ, ବିରିୟାନୀକେ ଲାଷ୍ଟକେ କର୍ମୁ ଆମେ। ତ ଇଟା ଯାହା ଯାହା ସବୁ କାଟବାର୍ ଅଛେ, ସିମଲା ମିର୍ଚା, ଗାଜର, ବିମ୍ସ ସବୁ କାଟି ଦଉଛେଁ, ଇଟା କାଟିକିରି ରଖିଦେଇଥିମୁ। ଆଉ ବିରିୟାନୀକେ ସବୁ କରି ସାରିଲା ପରେ ଲାଷ୍ଟକେ କର୍ମୁ ଗରମ ଗରମ। ସବୁ କାଟି କାଟିକି ରଖି ଦଉଛେଁ, ଇଟା ବିଟ୍ସ ବି କାଟି ଦଉଛେଁ। ତାରପରେ ଇଟା ଦେଖୁନ୍, କାକା ଆସିଛନ୍। ତ ରାଖୀ ପୁନେଇ ଦିନ ଆସି ନି ପାରଲେ ନିନି ମାନେ, ହେଥିର୍ ଲାଗି ସମସ୍ତେ ତାଙ୍କର୍ ନାତେନ୍ ମାନେ ଇଟା ତାଙ୍କୁ ରାଖୀ ବାନ୍ଧୁଛନ୍। ଇଟା ମୋ ନନା ଶାଶୁର ସବୁ ନାତେନ୍ ମାନେ, ଦାଦାଙ୍କର୍ ଝି। ତ କାକାକେ ଇଟା ରାଖୀ ବାନ୍ଧି ଆଇସନ୍, ଆଉ ବହୁତ ଭଲ୍ ଲାଗ୍ସି, ସମସ୍ତେ ଛୁଆମାନେ ଖୁସ୍ ଥି ଆଏସନ୍ ଯେ ନୂଆଖାଇ ଦିନ। ଆଉ ତାପରେ କଟାକୁଟି ଚାଲିଛେ ହେନ୍ତା, ଏଛେନ୍ ଆଗକେ ସବୁ ହେବା। ଇଟା ଆଜ୍ଞା ପନିର୍ କାଟୁଛନ୍ ବିରିୟାନୀ ଲାଗି। ଆଉ ବିରିୟାନୀରେ କମ୍ ପନିର୍ ଦେମା, ଗୁଟେ ଗୁଟେ ହେନ୍ତା ପଡ଼ିଥିବା ବେଲେ ଭଲ୍ ଲାଗ୍ସି। ଆଉ ଆଜି ନୂଆଖାଇ ଦିନ ଯେନ୍ତା ହେଲେ ବି ଟିକେ ବେଶୀ ଟିକେ ଆଇଟମ୍ ହେଇଯିସି, ତ ଇଟା ସେଟା କରବାର୍କେ ଟାଇମ୍ ଲାଗ୍ସି, ହେଥିର୍ ଲାଗି ଭିଡ଼ିଓ ବି ପୁରା ସବୁ ଦେଖେଇ ନି ହୁଏ। ଆଉ ମୁଇଁ ହେନ୍ତା ସବୁ ସର୍ଟ ସର୍ଟ କରି କରିଦଉଛେ, କାହିଁକିନା ଭିଡ଼ିଓଟା ବି ବହୁତ ଲଙ୍ଗ୍ ହେଇଯାଇଥିଲା। ତ ବେଶୀ ଲଙ୍ଗ୍ ଭିଡ଼ିଓ ଦେଖଲା ବେଲ୍କେ ବି ପ୍ରାୟ ଲୋକ୍ ପସନ୍ଦ ନି କରନ୍, ନିଜେକେ ବି ଟିକେ ଭଲ୍ ନି ଲାଗେ। ତ ମୁଇଁ ଇଟା ପୁରା ସ୍ପିଡ଼ କରିକିରି ସର୍ଟ କରିଦଉଛେ। କାକରା ହେଇଗଲା, ମିକ୍ସ ତରକାରୀ ବି ହେଇଗଲା। ତାପରେ ଇଟା ବିରିୟାନୀ ଲାଗି କଲର୍ କରିଛେଁ। ଇଟା ଦେଖୁନ୍, ବିରିୟାନୀ ରେଡ଼ି ହେଇଗଲାନ, ହେଇଗଲାନ ଇଟା ବିରିୟାନୀ। ତାପରେ ଏଛେନ୍ ନୂଆ ଖାଇବାର ବ୍ୟବସ୍ଥା କର୍ମା। ଦେଖୁନ୍, ନୂଆ ଚାଉଲ୍ ଖାଇବାର୍ ଲାଗି ଇଟା କାକି ଆଉ ମୁଇଁ ପ୍ରସାଦ ବାହାର କରୁଛୁଁ। ଇଟା କୁରି ପତର୍ ଥି, କୁରି ପତର୍ ରେ ଯେନ୍ ନୂଆ ଖାଏସୁଁ, ତ ଇଟା ଯେନ୍ ଭୋଗ୍ ଯେନ୍ ଲଗା ହେଇଥିଲା, ସବୁ ଇଟା ନୂଆ ଚାଉଲ୍ ଯେତ୍କି ଅଛେ ପ୍ରସାଦ ସବୁ ଇଟା ନଅ ଜଣ ଅଛୁଁ ତ ନଅ ଜାଗା ଇଟା ବାହାର କରିଛୁଁ। ଆଉ ଅନୁ ତ ଇଥର ନିନ, ବହୁତ ମିସ୍ କରୁଛୁଁ ଅନୁକେ। ଅନୁ ତାଙ୍କର୍ ଶାଶ୍ ଘରେ ଇଟା ଇ ବର୍ଷ ଫାର୍ଷ୍ଟ ତାଙ୍କର୍ ନୂଆଖାଇ। ତ ମୁଇଁ ତ ଆମର୍ ସମସ୍ତଙ୍କୁ ଇଟା ପ୍ରସାଦ ଦେଇ ଦଉଛେଁ। ଆଉ ସମସ୍ତେ ଏନ୍ତା ଧାଡ଼ି ହେଇକିରି ବସିଛୁଁ, ସମସ୍ତଙ୍କୁ ଦେଇ ଦଉଛେଁ। ତାପରେ ମୁଇଁ ବି ମୋର୍ ଲାଗି ଆନ୍ମି, ଆଉ ସମସ୍ତେ ଏନ୍ତା ବସିକିରି ହିଁ ନୂଆ ଖାଏମୁ। ଆଉ ଏନ୍ତା ହିଁ ସମସ୍ତେ ନୂଆ ଖାଏସୁଁ ଆମେ ଆମର୍ ଘରେ, ଆଉ ଭଲ୍ ଲାଗ୍ସି ବି, କାହିଁକିନା ଆଜିର୍ ଦିନ୍ ଗୁଟେ ଏନ୍ତା ଦିନେ, ନୂଆଖାଇ ଦିନ୍, ସମସ୍ତେ ମିଲାମିଶା ହେଇକିରି ଏନ୍ତା ନୂଆ ଖାଏବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ସମସ୍ତଙ୍କର୍ ଘରେ ନୂଆ ଖାଇ ସାରିଲା ପରେ ତ ଜୁହାର୍ ଭେଟ୍ ସମସ୍ତେ ହେସନ୍, ତ ହେ ଟାଇମ୍ଟା ବି ବହୁତ ଭଲ୍ ଲାଗ୍ସି, ଯେତେ ଯେନ୍ ଛୋଟ୍ ମାନେ ବଡ଼୍ ମାନକେ ସବୁ ଜୁହାର୍ ଜୁରି କରସୁଁ ଟା। ତ ଏଛେନ୍ ଆମେ ଇଟା ନୂଆ ଖାଉଛୁଁ, ଆଉ ନୂଆ ଖାଇ ସାରିଲା ପରେ ଏଛେନ୍ ଦେଖୁନ୍, ମହାପ୍ରଭୁ ନୁ ଜୁହାର୍ କରିକିରି ଆସିଗଲୁନ। ତାପରେ ଏଛେନ୍ ଆମେ ସମସ୍ତେ ଜୁହାର୍ କରାକରି ହଉଛୁଁ ଇଟା। ସବୁ ଛୋଟ୍ ମାନେ ବଡ଼୍ ମାନକେ ସମସ୍ତେ ଇଟା ଜୁହାର୍ କରାକରି ହଉଛୁଁ। ଆଉ ସମସ୍ତଙ୍କର୍ ଘରେ ସମସ୍ତେ ତ ଏନ୍ତା ନୂଆଖାଇ ଭେଟ୍ ହେସୁଁ, ଜୁହାର୍ ଭେଟ୍ ହେସୁଁ, ଭଲ୍ ଲାଗ୍ସି। ରିୟାଂଶୀ ବି ଇଟା ସମସ୍ତଙ୍କୁ ଜୁହାର୍ କରୁଛେ। ଇଟା ତାର୍ ମାମାକେ ଜୁହାର୍ କଲାନ, ସମସ୍ତଙ୍କୁ ଜୁହାର୍ କଲାନ ରିୟାଂଶୀ ବି। ତାପରେ ମତେ ବି ଇଟା ଜୁହାର୍ କରୁଛେ, ଖୁସ୍ ଥା ରିୟାଂଶୀ। ତାରପରେ ଇଟା ସମସ୍ତେ ଜୁହାର କରାକରି ହେଇ ସାରଲୁଁ। ଆଉ ଏଛେନ୍ ଦେଖୁନ୍, ମୁଇଁ ବି ସାରଲିନ। ସମସ୍ତେ ଇ ଟାଇମ୍ଟା ବହୁତ ଖୁସି ଲାଗ୍ସି, ବହୁତ ଭଲ୍ ଲାଗ୍ସି ନୂଆଖାଇ ଦିନ। ତ ସମସ୍ତେ ମିଲିମିଶି ହେଇକିରି ଏନ୍ତା ନୂଆ ଖାଇବାରଟା। ତାପରେ ଭେଟ୍ ହେଇ ସାରଲୁଁ କି ଇଟା ମାନେ ଟିକା ଟୁକି ମାଖି ସାରଲେ, ଇଟା ଖାଇ ବସଲେନ ସମସ୍ତେ। ତାପରେ ଇଟା ସମସ୍ତେ ଖାନା ପିନା ଷ୍ଟାର୍ଟ କରବେ। ଏଛେନ୍ ଭାତ୍ ଭୁତି ଇଟା ସବୁ ବାଢ଼ଲୁନ। ଆଉ ସିଆଡ଼େ ମା ପାପଡ଼ ଛାନୁଛନ୍, ତାପରେ କାକି ସବୁ ବାହାର କରୁଛନ୍, ତ ମୁଇଁ ଇଟା ରେତେଲ୍ ଯାଉଛେଁ। ଆଉ ମୁଇଁ, ମା ଆଉ କାକି ପଛେ ବସସୁଁ। ଆଉ ଇଥର ତ ଅନୁ ନିନ, ଅନୁକେ ବହୁତ ମିସ୍ କରୁଛୁଁ ନୂଆଖାଇ ଦିନ। ରିୟାନ୍ସି ବସିଛେ, ତାର୍ ଦୁହି ଦାଦାର ମଝିରେ ବସିଛେ, ବାପା ଆଉ କାକାର ମଝିରେ ରିୟାନ୍ସି ବସିଛେ। ତାପରେ ଇଟା କାକି ବି ଆସ୍ଲେନ, ସବୁ ବାଢ଼ି ଲାଗଲେ। ତାପରେ ଇଟା କାକି ବି ଦେଇ ଲାଗୁଛନ୍। ଆଉ କାକି ଇଟା ଆନୁଛନ୍ ସବୁ ତରକାରୀ, ଇଟା ପନିର ଦଉଛନ୍, ତାପରେ ସାରୁ ଦଉଛନ୍, ସାରୁ ନଡ଼ା, ସାରୁ ପତରକେ ମିକ୍ସ କରିକିରି, ସାରୁ ଆଉ ସାରୁ ନଡ଼ାକେ ମିକ୍ସ କରିକିରି କରିଛୁଁ। ଆଉ ଇଟା ମୁଇଁ ବି ଦେଇଦବା ଲାଗୁଛେଁ, ଇଟା ଛତି ଦଉଛେଁ। ତାପରେ ଏନ୍ତା ସମସ୍ତଙ୍କୁ ଇଟା ଦେଖୁନ୍, ମାନେ ବାଢ଼ବାର୍ ଲାଗି ସବୁ ଏନ୍ତା ଖୁରି ମାନକେ ବାହାର କରି ଦେଇଛୁଁ ଇଟା ଟିକେ ଟିକେ କରି। ଆଉ ମୁଇଁ ତ ରାନ୍ଧି ସାରିଲା ପରେ ପୁରା ଭିଡିଓଟା ଦେଖେଇ ନି ପାରିଲି ରନ୍ଧାବଢ଼ାର। ତ ରାନ୍ଧି ସାରିଲା ପରେ ସୁଟିଂଟା କରିଦେମି ଭାବଲି, ସେଟା ବି ମୁଇଁ ସୁଟ୍ କରି ନି ପାରିଲି। ତ ଏଛେନ୍ ମୁଇଁ ମୋର୍ ଥମ୍ବନେଲ୍ରେ ଦେଇ ଦେଇଛେଁ ଆମେ କାଣା କାଣା ସବୁ କରିଥିନୁ ଟା। ତ ଫ୍ରେଣ୍ଡସ୍, ସମସ୍ତେ ଖାଇ ବସିଛନ୍। ତାପରେ ସମସ୍ତେ ଖାଇ ସାରିଲା ପରେ ଫେର୍ ଆମେ ପଛକା ଆମର୍ ଇଟା ଆମର୍ ଲାଗି ବାଢ଼ଲୁ, ଆଉ ମୁଇଁ, ମା, କାକିଟା ବସିଛୁଁ ଖାଇବାର୍ ଲାଗି। ତାରପରେ ଡାଇରେକ୍ଟ ମୁଇଁ ଇଟା ସନ୍ଧ୍ୟା ଭିଡିଓଟା ଆପଣମାନଙ୍କୁ ଏଡ୍ କରିଦେଇଛେଁ। ଦେଖୁନ୍, ସନ୍ଧ୍ୟାରେ ଇଟା ବରା ଝୋଲ୍ ସବୁ ଏନ୍ତା କଲୁ, ଆଉ ଇଟା ସମସ୍ତେ ଟିଫିନ୍ ଟୁଫିନ୍ ଏନ୍ତା କଲୁ। ତାପରେ ହେଲା ଏତ୍କିନ ଭିଡିଓ, ଆଉ ବେଶୀ ଲଙ୍ଗ୍ ନି କରି ମୁଇଁ ଭିଡିଓଟା। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ନୂଆଖାଇ ଜୁହାର ଫେର୍ ସମସ୍ତଙ୍କୁ, ଆଉ ଥରେ ନୂଆଖାଇ ଜୁହାର ମୋର୍ ତରଫରୁ। ରହେଲି, ବାଏ ବାଏ।